ଜୁହାର, ଜୟ ମା ସମଲେଇ। ତ ଆପଣମାନେ କେନ୍ତା ଅଛନ୍? ନିଶ୍ଚୟ ବତାବେ, ଆମେ ବି ବହୁତ ବଢ଼ିଆରେ ଅଛୁ। ମୁଇଁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନକେ ସମସ୍ତଙ୍କୁ ୱେଲକମ୍ ଜଣାଉଛେଁ। ତ ଫାଇନାଲି ମୋର୍ ଇନେ ଚିକେନ୍ ହେଇଯାଇଛେ ନ ରେଡି। ଆଉ ଏଖେନକା ମୁଇଁ ଦେଇଦେବି ଇନେ ଧନିଆ ପତର। ଧନିଆ ପତର ଦେଇ ସାରଲି ନ, ଏଖେନ୍ ମୋର୍ ତୁନ୍ ହେଲା କମ୍ପ୍ଲିଟ। ଆଉ ଏଖେନ୍ ଇଟା ହଜବେଣ୍ଡ ସକାଲେ ଚିକେନ୍ ଆନିକି ଯାଇଥିଲେ ବେଲେ କିଛି କିଛି ସବଜି ଆନିକରି ଆଇଛନ୍, ଯେନ୍ଟା କି ଟମାଟୋ, ଆଲୁ ଆଉ ଇଟା ଧନିଆ ପତର, ତାରପରେ ଇଦି ବାଇଗନ୍ ଅଛି ଆଉ ପିଆଜ, ଏତକିଟା ଆନିଛନ୍। ତ ଯେସେ ଫଟାଫଟ ନ ଇଟାକେ ସକଲି ଦେସି, ଚଟନି ଟିକେ ବି ବନାବାର ଅଛେ। ତ ବାବୁ ଆଉ ହଜବେଣ୍ଡ ଯାଇଛନ୍ ନଦୀ ଗାଧିକି, ତ ତାକର ଆସବା ଯାକର ସବୁ ସକଲି ବଟଲି କରି ମୁଇଁ ଚଟନି ବି ବାଟି ପକାସି। ରାନ୍ଧି ରୁନ୍ଧା ସାରଲା ପରେ ମୁଇଁ ଇଟା ଖାଇବା ଲାଗି ବାଢ଼ି ପକେଇଛେଁ ନ, ଲେକିନ୍ ଆଜକା ମୁଇଁ ଖାଲି ଚିକେନ୍ ଆଉ ଚଟନି ବନେଇ ପକାସି ବୋଲିକିରି ଭାବଲି, ଆଉ କିଛି ନି ବନେଇନ। ବାଥରୁମ୍ ନୁ ଧୁଇ ଧୁଆ ହେଇକିରି ଆସବାର୍ କେ ମୁଇଁ ଇନେ ଦେଖୁଛେଁ ଆଉ ଗୁଟେ ତୁନ୍ ବସାଲା ହେଇଛେ, ଆଉ ଗୁଟେ ତୁନ୍ ରାନ୍ଧୁଛନ୍ ହଜବେଣ୍ଡ। ଖାନା ପିନା ସରଲା ପରେ ଆମେ ଇଟା ରେଡି ରୁଡା ହେଇକିରି କାହିଁ ବାହାରୁଛୁ କହୁଛ ଯେ ଆପଣମାନେ? ଆମର ଆଉ କିଛି କାମ ଧନ୍ଦା ନିନ, ତ ଆମେ ବାହାରି ପଡଲୁ ଇଟା ବୁଲିକେ। ବୁଲିକେ ତ ପଲେଇ ଆସଲୁ, ଲେକିନ୍ ଇଟା କାଣା ଦେଖୁଛେଁ ଆସିକିରି? ଆମେ ଦୁହି ଜଣ ତ ବୁଲବାର୍ ଲାଗି ରେଡି ଅଛୁଁ, ଲେକିନ୍ ଇନେ ଆସିକିରି ଦେଖୁଛେଁ ଯେ ଇ ମହତରମା ବୁଲବାର୍ ଇଚ୍ଛାରେ ହିଁ ନିନ, ବିଲକୁଲ ବି ବୁଲବାର୍ କେ ମନ୍ ନି କରବାର୍। ତ କାଣା କରାଯିବା ଇତାକେ? ତ ଭି ମାର୍ଟ ତଲେ ଆମେ ବସିକିରି ଚୁପଚାପ ଦେଖୁଥିଲୁ ହଜବେଣ୍ଡ କେ କେନ୍ତା ସପିଂ କରୁଛନ୍ ଯେ ବୋଲି। ଆଉ ଆମେ ଇନେ ତଲେ ବସିଛୁଁ ଚୁପଚାପ। ଭି ମାର୍ଟ ନୁ ବାହାରଲା ପରେ ଏଖେନ୍ ଯାଉଛୁଁ ଆମେ ଆଉ ଗୁଟେ ଭି ମାର୍ଟ ନିକି। ତ ଫାଇନାଲି ଆମେ ଏଖେନ୍ ଆଉ ଗୁଟେ ଭି ମାର୍ଟ କେ ପଲେଇ ଆସଲୁ ନ। ତ ଯାଉଁ ଯିମା ଭିତରେ ଆଉ ଦେଖମା କାଣା ଘିନମା ଯେ। ତ ଏଖେନକା ଆମେ ଭି ମାର୍ଟ ଭିତରକେ ପଲେଇ ଆସଲୁ ନ, ଆଉ ଆସିକିରି ଇଟା କାଣା ଦେଖୁଛେଁ, ଏତେ ସୁନ୍ଦର ସୁନ୍ଦର ସାର୍ଟ। ତ ହଜବେଣ୍ଡ ଗୁଟେ ତାକର ଲାଗି ସାର୍ଟ ଟେ ନେବେ। ଏତେ ସୁନ୍ଦର ସୁନ୍ଦର ସାର୍ଟ ମାନେ ଅଛେ ଯେ ଆଉ କହ ନାଇଁ। ଭଲ୍ ଭଲ୍ ସାର୍ଟ ଥିଲେ ମୁଇଁ କାଣା କରବି? ଇ ମହତରମାର ତ ମୁଡ୍ ହିଁ ନିନ ସପିଂ କରବାର୍ ଲାଗି। ଚଲୋ, ପହଲେ ଇ ମହତରମାର ମୁଡ୍ ଠିକ୍ କରୁଁ, ତାରପରେ ସପିଂ କର୍ମା ଚାଲୋ। ଏଟା ମେଣ୍ଟୋସ୍ ହେ, ନେବୁ? ରହ, ମୁଇଁ ଖୋଲି ଦଉଛେଁ ତା। ନେବୁ କେଁ? ଦେଖା, ମତେ କେତେ ଦାମ ଅଛେ ଯେ ଦେଖସି ମୁଇଁ। ହଁ, ଦେଖା, ଦେଖା। କେତେ ଲେଖା ହେଇଛେ? 50। କରିଥା, ବିଲ୍ କରିନେମା, ହେନୁ ଖାଇବୁ। ଚାଲ। ତ ଇନେକା ଦେଖି ପାରୁଥିବେ ଆପଣମାନେ, ମେଣ୍ଟୋସ୍ ବାଲା ଗୁଟେ ମେଡିସିନ ଟେ ପଡଲା, ତ ସେଥିଲାଗି ମୁଡ୍ ଟା ଠିକ୍ ହେଇଗଲା ସାଙ୍ଗେ ସାଙ୍ଗ ନ। ତ ଏଖେନ୍ ଯାଉଁ ଫଟାଫଟ ନୁ ସପିଂ କର୍ମା। ଏଇ ଡ୍ରେସ ଟା ଭଲ୍ ଲାଗୁଛେ ନା? ଏଟା, ଏଟା। ଟିକେ ଟିକେ ଭଲ୍ ଲାଗୁଛେ। ବହୁତ ବଢ଼ିଆ ବଢ଼ିଆ ଟପ୍ ମାନେ ଅଛେ ରେ। ଭି ମାର୍ଟ ନେ ଘିନି ଘୁନା ସାରଲା ପରେ ଆମେ ଏଖେନ୍ ପଲେଇ ଆସଲୁ ଅଇଁଠାପାଲିର PHD ପଡ଼ିଆ ନେକି। ରାମନବମୀ ଉତ୍ସବ ଚାଲିଛେ ଇନେ, ଯେନ୍ଟା କି ଆଜକା ଲାଷ୍ଟ ଦିନ ଏ। ଇଟା ଆମେ ଲାଷ୍ଟ ଦିନେ ଆସିଛୁଁ, କାଁଜେ କହିଲେ ଆଗରୁ ଆସି ନାଇଁ ପାରଲୁ, କାଁଜେ କହିଲେ ହଜବେଣ୍ଡ ର ଛୁଟି ନାଇଁ ଥାଇ। ତ ବହୁତ ସାରା ଦୁକାନ ଉଠେଇ ବି ଦେଲେନ, ଆଉ କେତେଟା ବସିଛେ। ଷ୍ଟେଜ ଟାକେ ତ ଉଠେଇ ଦେଲେନ, କିଛି କିଛି ଦୁକାନ ଖାଲି ଅଛେ, ତ କିଛି କଥା ନାଇଁ, ଚାଲ ଦୁକାନ କେ ବୁଲି ବୁଲା କରି ସାରି ଦଉଁ ଫଟାଫଟ ନୁ। ଏ ତ ମଥୁରା କେକ୍ ଦେଇଦେଲେ, ଆଉ କିଛି ନାଇଁ ଲାଗେ ଏଇଟାକେ। ଚାଲ, କାଣା ଗୁଟେ ଖାଏସି ମୁଇଁ ହେଲେ। ଜମ୍ପ କର, ଜମ୍ପ କର। ବଢ଼ିଆ ଜମ୍ପ କରୁଛୁ ରେ, ଆଜକା ଖାଲି ଖାଲି ଅଛନ୍ ବେଲେ।